ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭଶ୍ରୀ, ଆପଣମାନଙ୍କୁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍ରେ ବହୁତଟି ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆଉ ବହୁତ ଦିନ ପରେ ଆପଣମାନଙ୍କ ନିକେ ନେଇ ଆସିଛେଁ ମୁଇଁ ଗୋଟେ ନୂଆ ବ୍ଲଗ୍ଟେ। ଆଉ ବହୁତଟେ ଭିଡ଼ିଓ ରହିଯାଉଛି, ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରି ନାଇଁ ପାରବାର୍। ଭିଡ଼ିଓ ଅଛେ, ହେଲେ ଏଡ଼ିଟ୍ କରି ନାଇଁ ପାରେ, ସେୟାର କରି ନାଇଁ ପାରବାର୍। ଆଉ ବୁଇ ହେଲା ପରେ ଟିକେ ବ୍ୟସ୍ତ ରହିଯାଉଛେଁ ତାର୍ନ। ଆଉ ହେଟା ଆପଣମାନେ ଜାନୁଥିବେ କେନ୍ତା ବ୍ୟସ୍ତ ରହିବାର୍ ଲାଗି ପଡ଼୍ସି ଯେ। ତ ତାର୍ ୱେଲକମ୍ ଭିଡ଼ିଓଟା ବି ମୁଇଁ ସେୟାର କରମି କରମି ବୋଲଛେଁ, କେନ୍ତା କରି ତାକେ ଆମର୍ ଘରକେ ୱେଲକମ୍ କରାହେଇଥିଲା ଯେ, ସେ ଭିଡ଼ିଓଟା ବି କିନି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରି ନାଇଁ ପାରେ। ଆଉ ଆଜି ହଉଛି 19 ତାରିଖ, ମେ 19, ଆଉ ସାବିତ୍ରୀ ବ୍ରତ। ଦିନ ବେଲା ତ ପୂଜା ଥିଲା, ସେଥିରେ ବି ଭିଡ଼ିଓ ନାଇଁ ବନେଇ, ଖାଲି ଏତାକୁ ଯେତେବେଲେ ପୂଜା କଲି ସେଥିର୍ ଭିଡ଼ିଓ ଟିକେ ଟିକେ ମୁଇଁ ବନେଇଛେଁ, ସେ ଯେନ୍ଟାକି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଯାଉଛେଁ। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲା, ବୁଇକେ ତେଲ୍ ମଖାଲି ଆଉ ସେ ଖାନା ପିନା କରିକରି ଶୁଇଲା ଘେ ଆଉ ଖେଲୁଥିଲା। ଆଉ ଘରେ ଅଛେ, ଆମେ ଏଇଟା ପଲେଇ ଆସିଛୁ ଜଗନ୍ନାଥ ମନ୍ଦିର ଟିକେ। ଦେଖିପାରୁଥିବେ ଆମର ଏଇନ ଜଗନ୍ନାଥ ମନ୍ଦିର, ଯେନ୍ଟାକି ଏରେ ପ୍ରତିଷ୍ଠା ହେଲା, 8 ଦିନ ହଉଛେ ପ୍ରତିଷ୍ଠା ହେଇଛେ। ଆଉ ପ୍ରତିଷ୍ଠା ଟାଇମ୍ରେ ତ ମୁଇଁ ଆସି ନାଇଁ ପାରଲି ବୁଇ ଲାଗି ବୋଲି, ଆଉ ପଛେ ଯା ଯିବୁ କାଏଁ ବି ବୋଇଲେ ଯେ ମୁଇଁ ଆଉ ନାଇଁ ଆସିନ, ଆସି ନାଇଁ ପାରଲି। ବେଲେ ଆଜିକା ହେନ୍ତେ ଉପାସ ବି ଥିଲା, ବେଲେ ଯୋଉ ଦୁଇ ଲୋକ ପଲେଇ ଆଇମା ବୋଲିକରି ଆଇଛୁଁ। ଆଉ ଏଇଟା ମନ୍ଦିର ଦର୍ଶନ କଲୁନ, ଆଉ ଟିକେ ମୁଇଁ ଭିଡ଼ିଓଟେ ବନେଇ ଦଉଛେଁ, ବହୁତ ଦିନ ହେଲା ସେୟାର ନାଇଁ କରେ ତ ସେଥିର୍ଲାଗି ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ। ତ ଯଦି ମୋର୍ ଭିଡ଼ିଓ ନୂଆ କେହି ଦେଖୁଛନ୍ ତ ଚ୍ୟାନେଲ୍କେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍, ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ବେଲ୍ ଆଇକନ୍କେ କ୍ଲିକ୍ କରିକରି ଅଲ୍କେ ସିଲେକ୍ଟ କରୁନ୍, ଯାର୍ ଦ୍ୱାରା ମୁଇଁ ଯେତ୍କି ନୂଆ ନୂଆ ଭିଡ଼ିଓ ଅପଲୋଡ଼ ପାଇପାରବେ। ଆଉ ଭିଡ଼ିଓକେ ଲାଇକ୍ଟେ ଜରୁର କରବେ, ଚେଷ୍ଟା କରି ବ୍ଲଗ୍ ଦେବାର୍ ଲାଗି। ତାପରେ ଦେଖୁନ୍, ଏଇଟା ପ୍ଲାଣ୍ଟ ଅଛେ, ଅନ୍ଧାରେ ତ ନାଇଁ ଦିଶୁଥିବା। କେତେବେଲେ ଦିନ ବେଲାକେ ଆସଲେ କିନି ଆପଣମାନଙ୍କର ସାଙ୍ଗେ ଫେର୍ ଆଉ ଗୋଟେ ଭିଡ଼ିଓ ମୁଇଁ ସେୟାର କରମି। ଆଉ ଯାଏସୁଁ, ଲେଟ୍ ହେଇଗଲାନ, 9 ଉପରେ ହେଲାନ। ବୁଇ ଫେର୍ କନ୍ଦାକୁନ୍ଦି କରବା, ଫେର୍ ଆହୁରି କାମ୍ ଅଛେ, ରନ୍ଧାବଢ଼ା ଅଛେ, ମାନେ ଖାନା ପିନା କରବେ, ବାପା ଆଉ ଇଏ ଅଛନ୍। ଆଉ ମୋର୍ ଆଉ ମାର ତ ହେଲେ ଆପଣମାନେ ମନ୍ଦିର ଯେନ୍ ଦେଖୁଛେ, ପହିଲା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ ସାବିତ୍ରୀ ବ୍ରତର ଭିଡ଼ିଓ, ଆଉ ତାରପରେ ମୁଇଁ ଆପଣମାନଙ୍କୁ ମନ୍ଦିରଟା ଦେଖେଇ ଦଉଛେ, କେନ୍ତା ସୁନ୍ଦର ହେଇଛେ ମନ୍ଦିରଟା ଯେ ଦେଖୁନ୍। ଆଉ ଜଗନ୍ନାଥ ମନ୍ଦିର ଯେନ୍ତା ପୁରୀରେ ଅଛେ କିନି, ହେନ୍ତା ହିସାବେ ବନା ହେଇଛେ, ଆଉ ବହୁତ ହି ବଢ଼ିଆ ଲାଗୁଛେ ଏନ୍କେ ଆସଲେ। ଆଉ ଥଣ୍ଡା ଥଣ୍ଡା ହାୱା ଦଉଛେ, ପୁରା ଖୁଲା ଜାଗା, ବହୁତ ବଢ଼ିଆ ଲାଗୁଛେ। ତ ଯାଏସୁଁ ଆମେ ଫିର୍, ଆଉ ଆପଣମାନେ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରୁନ୍। ତାର ସାଙ୍ଗେ ଆଜିର ମୁଇଁ କିଛିଟା ଫଟୋ ବି ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେ, ସେଟା ବି ଦେଖିଦଉନ୍। ଏଇଟା ଦେଖୁନ୍, ମୁଇଁ ତାକୁ କିନି ପୂଜା କରବାର୍ ଲାଗି ଆସଲିନ। ଆଉ ଯାଇଥିଲୁ ପୂଜା କରବାର୍ ଲାଗି, ବୁଇକେ ଛାଡ଼ିକରି ତ ଜହ ବେଲ୍ ମୁଇଁ ରହି ନା ପାରଲି, ବେଲେ ମା ଯାଇଥିଲେ, ପୂଜାପୂଜି କରୁଥିଲେ। ଆଉ ଯେତେବେଲେ ସେ ଯେନ୍ ଭାଉଁର୍ ବନ୍ଦ କିନିରସନ୍ କିନି, ହେ ଟାଇମ୍ରେ ତାର୍ ଟିକେ ଆଗରୁ ମତେ ଫୋନ୍ କଲେ ଯେ ମୁଇଁ ବୁଇର ସବୁ କାମ୍ ସାରଲି ଆଉ କିନି ଯାଇଥିଲି। ତାପରେ ଏଇଟା ଆସଲା ପରେ ତାକୁ ଏଇଟା ପୂଜା କରୁଛେଁ। ଆଉ ଟିକେ ଡେରି ବି ହେଇଥିଲାନ, ଆଉ ବୁଇ ବି କାନ୍ଦିଥିଲାନ ବେଲେ କିନି, ଆଉ ବେଶୀ କିଛି ଭିଡ଼ିଓ ବି ନାଇଁ ବନେଇ। ଆଉ ଇ ଯେନ୍ ଭିଡ଼ିଓ ବି ଆପଣମାନେ ଦେଖୁଛନ୍ କିନି, ଭିଡ଼ିଓ ଟିକେ ମୁଇଁ ଫାଷ୍ଟ କରିଦେଇଛେଁ, ଆପଣମାନେ ବେଶୀ ବୋର୍ ନାଇଁ ହେବେ ବୋଲିକରି। ଆଉ ଏଇଟା ଦେଖୁନ୍, ମୁଇଁ କେନ୍ତା କେନ୍ତା ପୂଜା କଲି ତାକୁ ଯେ। ତାପରେ କିନି ଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ ଏ, ଆଉ ତାରପରେ କିଛି ବି ଭିଡ଼ିଓ ନାଇଁ ବନେଇ। ଆଉ ବୁଇ କାନ୍ଦୁଥିଲା ବେଲେ ତାକେ ଏକା ଧରି ବସଲି, ଆଉ ଗରମ ବି ଲାଗୁଥିଲା କିନି, ବେଲେ ଆଉ ଭିଡ଼ିଓ ଆଡ଼କେ ଧ୍ୟାନ ବି ନାଇଁ। ପହେଲା ତ ଯେନ୍ତା ହେଲେ ବୁଇର୍ ଆଡ଼େ ଧ୍ୟାନଟା ରହେସି, ତାପରେ ବାକି ଜିନିଷ୍। ଏ ସନ୍ଧ୍ୟା ଟାଇମ୍ରେ ଆସ୍ମୁ ନା ଆସ୍ମୁ ବୋଲିକରି ଫିର୍ ବି ଆଇଲା ବେଲକେ ଇଟା 9:15 ହେଇଥିଲାନ, ଆଉ ଆମେ ଆସିଛୁଁ ଜଗନ୍ନାଥ ମନ୍ଦିରକେ। ଆଉ ହେଦିନ ପୂଜା, ଉପାସ କରିଥିଲି କିନି, ବେଲେ ଯୋଉ ହେଲେ ଦର୍ଶନ କରି ଆମେ ବେଲୁ, ଆଉ ଇଟା ଆଇଛୁଁ, ଆଉ କିନି ଇଟା ପୂଜାପୂଜି କଲୁ ଦୁଇ ଜଣ। ଆଉ ଫିର୍ ବି କିନି ସବୁଆଡ଼େ ଟିକେ ଟିକେ ଭିଡ଼ିଓ ବନାଲି, ବେଶୀ କିଛି ବି ତ ନାଇଁ କରି, ଦର୍ଶନ କଲୁ, ଟିକେ ଟିକେ ଭିଡ଼ିଓ କରିଛେଁ, ଆଉ ଫିର୍ ପଲେଇ ଆସ୍ଲୁ। ହେନ୍ତେ ଆମେ ଜଲ୍ଦି ଜଲ୍ଦି ଉସରଉଥିନୁ, ବୁଇ ଫେର୍ ଭାଲ୍ କନ୍ଦାକନ୍ଦି କରବା ବୋଲି। ହେଲେ କେନ୍ତା ଯେ କିନି ମୁଇଁ ଯେତେବେଲେ ବି ଆଉ ଦିନେ ବନ୍ଧବାହାଲ୍ ବି ଯାଇଥିଲି, ଜଷ୍ଟ ଯାଇଛେଁ ଆଉ ବୁଇ କାନ୍ଦିଛେ। ଆଉ ହେଦିନ ବି କିନି ଜଗନ୍ନାଥ ମନ୍ଦିର୍ ଜଷ୍ଟ ବାହାରି କରି ଯାଇଛୁ କି ବୁଇ ଯେନ୍ ଶୁଇ ପଡ଼ିଥିଲା, ଉଠିକରି କିନି କାନ୍ଦିଛେ। ବାକି ପଲେଇ ତ ଆସ୍ମୁ ବୋଲି ଘରେ ଆଉ ଫୋନ୍ ନାଇଁ କରି। କିନ୍ତୁ କିନି ଏନ୍ତା କାନ୍ଦ୍ସି ଯେତେବେଲେ, କେନ୍ତା ଜାନି ପକାସି ମୁଇଁ ପାଖେ ନାଇଁ ଥିଲେ କି କାଣା ଯେ କେଜାନେ, ଏନ୍ତା କାନ୍ଦ୍ସି ଯେ ଯେତେ ବୁର୍ତାଲେ ବି ନାଇଁ ବୁର୍ତାନ୍। ଆଉ ଏଛେନ୍ ଟିକେ ଟିକେ ଯେନ୍ଟା କଥା କହିଲେ ବି କିନି ହୁଁ ହାଁ ବି କହୁଛେ ବେଲେ କିନି ଭଲ୍ ଲାଗୁଛେ। ବେଲେ ମୁଇଁ ହେଦିନ କହିଲି, ଆଉ ନା ରେ ବୁଇ, ମୁଇଁ ତତେ ଛାଡ଼ିକରି ପଲେଇଥିଲି ବୋଇଲି ବେଲେ ହୁଁ ହୁଁ କହୁଛେ, ସତେ ସେ ସବୁ ଜାନ୍ଲା ବାଗିର୍। ତ ଏଇଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଜଗନ୍ନାଥ ମନ୍ଦିରର ଟିକେ ଟିକେ ଭିଡ଼ିଓ। ବହୁତ ବଢ଼ିଆ ସେ ତ ନାଇଁ ବନେଇ ଭିଡ଼ିଓ, ହେନ୍ତା ଟିକେ ଟିକେ ବନେଇ ଦେଇଛେଁ। ତାପରେ ଘରକେ ଆସ୍ଲି ଆଉ ବନାଲି ଫେର୍ ତରକାରୀ ବନାଲି, ଆଉ କିନି ସେ ସନ୍ଥପ ନୁନ୍ ଦେଇକିନା ତରକାରୀ ବନାଲି। ଆଉ ମୁଇଁ ବି ପରଠା ଖାଇଲି। ଛୋଟ୍ ଛୁଆ ଥିଲେ ତ ଉପାସ୍ ନାଇଁ କରନ୍ କହେସନ୍। ହେଲେ ସକାଲୁ ଶାଗୁ ଟିକେ ପିଇଥିଲି, ଆଉ 3 ବଜେ ଆଡ଼େ ଗୁରସ୍ ବିସ୍କୁଟ୍ ଟିକେ ଖାଇଲି। ଆଉ ବୁଇ ଲାଗି ତ ଖାଇବାର୍କେ ପଡ଼ବା, ନିର୍ଜଲା ଉପାସ୍ ରହେଲେ ତାକେ ଫେର୍ ଅସୁବିଧା। ଆଉ ହେନ୍ତା ପାନି ପୁନା ନାଇଁ ହେଲେ ଉପାସ୍ରେ ତ ହେନ୍ତା ନିର୍ଜଲା ଉପାସ୍ ବି ନୁହେଁ, ଖାନା ପିନା କରସନ୍, ଫଲ୍ ମୂଲ୍ ଯେନ୍ଟା ଯେନ୍ତା। ତ ମୁଇଁ ବି ହେନ୍ତା କରିଥିଲି, କିନ୍ତୁ ଇଟା ବୁଇ ଲାଗି କେନୁ ହେଲେ କିନି ସମସ୍ତଙ୍କର୍ କଥା, ମୋର୍ ମତରେ କିନି ଉପାସ୍ କାଣା ଭକ୍ତି ରହେବାର୍ କଥା। ଖାଲି ଏନ୍ତା ନୁହେଁ କି ନିର୍ଜଲା ରହେଲେ ଯାକର୍ ଭଗବାନ୍ ଶୁନବେ। ଆଉ ନିର୍ଜଲା ରହେସନ୍ ବୋଲି ରହିକିନା ମନ୍ ଭିତରେ ଯଦି ଭକ୍ତି ନାଇଁ ଥିବା ବେଲେ କିଛି ଲାଭ ନାଇଁନ। ତ ଭଲେ ହି ପୂଜା କରି ସାରଲେ ଖାଇ ପଛେ ଦଉନ୍, କିନ୍ତୁ ଭକ୍ତିଟା ରହେବା ଜରୁରୀ ଏ ସମସ୍ତଙ୍କର୍ ଭିତରେ। ହେନ୍ତା ବୋଲି ମୁଇଁ ମାନସି, ଆଉ ବାକି ଆପଣମାନେ କେନ୍ତା କାଣା ମାନସନ୍ ଯେ କମେଣ୍ଟ କରି କରି ମତେ ଜରୁର୍ ବତାବେ। ମନ୍ଦିରର ଭିଡ଼ିଓ ବନାଲୁ, ଆଉ ଆମେ ଦୁହେଁ ହେଲେ ଟିକେ ଟିକେ ଭିଡ଼ିଓ ବନେଇଦୁ ବୋଲିକରି ଭାବଲୁ। ଆଉ ଗଲା ଥର ତ ମୁଇଁ ହାଇଦ୍ରାବାଦରେ ଥିଲି, ତ ପହେଲା ଥିଲା ସେଟା, ଆଉ ଇଥର ମୋର୍ 2 ନମ୍ବର ସାବିତ୍ରୀ ଥିଲା। ତ ସେନ ମୁଇଁ ଯେନ୍ ସାବିତ୍ରୀ କରିଥିଲି, ତ ସେଦିନ ଜଗନ୍ନାଥ ମନ୍ଦିର୍ ଯାଇକରି ପୂଜାପୂଜି କରିକରି ଆସିକରି କରିଥିଲି। ତ ଯେନ୍ମାନେ ମୋର୍ ଗଲା ବର୍ଷ ସାବିତ୍ରୀର ଭିଡ଼ିଓ ନୁହେଁ ଦେଖନ୍, ସେଟା ବି ଯାଇକରି ଦେଖିଦେବେ। ତ ଚାଲୁନ୍ ଏଛେନ୍ କିଛିଟା ସେଦିନ ଫଟୋ ଦେଖିଦେମା ଆଉ ଭିଡ଼ିଓକେ ଆଜିର ଏଣ୍ଡ କର୍ମା।